ହେଲୋ ସମ୍ବଲପୁରୀ ଟୁକେଲ୍ ପିଲାମାନେ, କେନ୍ତା କେନ୍ତା ଅଛ? ମୁଇଁ ତ ପୁରା ଭଲ୍ ଅଛେଁ। ତମକୁ ମାନକୁ ତ କହିଥିନି, ଆମେ ଯାଇଥିନୁ ପିକନିକ୍, ଆମେ ଯାଇଥିନୁ ନେହେରୁ ମିନାର ବୁଲି, ଆଉ ନେହେରୁ ମିନାରନୁ ସମଲେଇ ମନ୍ଦିର ଆସ୍ଲା ବେଲେ ତ ପୁରା ଆଙ୍କେ ରାଏତ୍ ହେଇଯାଇଥିଲାନ, ମାନେ ଅନ୍ଧାର ହେଇଯାଇଥିଲାନ ପୁରା। ଆମେ ପହଞ୍ଚିଥିନୁ ସମଲେଇ ମନ୍ଦିରକେ 7 ବଜେ ଆଡ଼େ, ଆଉ ସେନ୍କେ ଗଲା ପରେ ଦେଖ କେତେ ଭିଡ଼୍ ଯେ। ଆମେ ଯାଇଥିନୁ ମଙ୍ଗଳବାର ଦିନେ। ମଙ୍ଗଳବାର ଦିନେ ତ ସମଲେଇ ମନ୍ଦିର ବହୁତ ଭିଡ଼୍ ଥିସି, ବେଲେ ପୁରା ଏତେ ଭିଡ଼୍ ଥିଲେ ଯେ କାଣା କହେମି। ଆମେ ଯାଇଥିନୁ 2025ରେ ପିକନିକ୍, ବାକି ଭିଡ଼ିଓ ପୋଷ୍ଟ କରୁଛେଁ 2026ରେ। ଇ ଗୁଟେ ଛୋଟିଆ ଭିଡ଼ିଓର ଲାଗି ମତେ ପୁରା ବର୍ଷେ ଏଡିଟିଂ ଲାଗ୍ବା ବୋଲେ ତ ଭାବି ବି ନି ଥାଇରବୋ। ହେନ୍ତା କେନ୍ତା କରି ଭାବିଦେ ତ ହେଲେ, ଆମେ 2025ର ଲାଷ୍ଟକେ ବୋଲେ ଯାଇଥିନୁ ପିକନିକ୍। ଆସୁନ୍ ଆସୁନ୍ 26 ହେଇଗଲା ପୁରା। ଯେନ୍ତା ହିସାବେ ଦିନ ପାରେ ପାରେକେ ଯାଉଛେ ଯେ ପୁରା 2x ସ୍ପିଡରେ ଯାଉଛେ ଭଲିଆ। ଆମେ ଯାଇଥିନୁ ମଙ୍ଗଳବାର ଦିନ ଭଗବାନକେ ଦର୍ଶନ କରି, ବାକି ମା'କେ ଆମେ ଦର୍ଶନ କରି ନାଇଁ ପାରନୁ। କାଁ ହେଲେ ବେଲେ ବହୁତଟେ ଭିଡ଼୍ ଥିଲେ ବେଲେ ଭିତରକେ ଯାଇ ଏକା ନି ପାରନୁ ଆମେ। ବାକି ଇଟା ଖୁସ୍ ଲାଗୁଛେ ଯେ ଆମେ ସମଲେଇ ମା'କେ ଦର୍ଶନ କରମୁ ଆର୍ ଆମର୍ ନୂଆ ବର୍ଷ ଷ୍ଟାର୍ଟ କରମୁ, ହେଥିର୍ ଲାଗି ବୋଲି ମତେ ବହୁତ ଖୁସ୍ ଲାଗଲା। ଆମର୍ ପିକନିକ୍ ସରିଗଲା, ଟାଟା।